ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣ ଦେଖୁଛନ୍ତି ଓଡ଼ିଆ ଟେକ୍ ଫାର୍ମିଂ। ଆଉ ଆଜ୍ ଆପଣମାନଙ୍କୁ ଦେଖାମୁ ଆମର୍ ଗାଁର୍ ଚାଷବାସ, ଭାଇମାନେ କାଏଁ କାଏଁ ପନିପରିବା ଚାଷ୍ କରିଛନ୍, ଆପଣମାନଙ୍କୁ ଦେଖାମୁ ନିଶ୍ଚୟ କାଏଁ କାଏଁ ଚାଷ୍ ଆମର୍ ଗାଁରେ କରିଛନ୍। ଆଉ ଆମର୍ ଓଡ଼ିଆ ଟେକ୍ ଫାର୍ମିଂ ଚ୍ୟାନେଲ୍କେ ପ୍ରଥମେ ଦେଖୁଥିଲେ ନିଶ୍ଚୟ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍କେ ପ୍ରେସ୍ କରୁନ୍, ଯେନ୍ତା ନୂଆ ନୂଆ ଭିଡ଼ିଓ ଅପଲୋଡ଼ କଲେ ପ୍ରଥମେ ଆପଣ ଦେଖିପାରବେ। ଆଉ ଆମର୍ ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖନ୍ତୁ, ସ୍କିପ୍ କରନ୍ତୁ ନାହିଁ। ଆଉ ଚାଲ, କାଏଁ କାଣା ଜଗେଇଛନ୍ ଭାଇମାନେ ଦେଖାମି। ଆଉ ଇଟା ଭାଇମାନେ ଇଟା ଲଗେଇଛନ୍, ଯେନ୍ଟା କି ଆମର୍ ଦେଶୀ ଟମାଟର, ଦେଖୁନ୍। ଆଉ ଇଟା ଦେଖୁନ୍, ଆମର୍ ଦେଶୀ ଟମାଟର ଲଗେଇଛନ୍। ଆଉ ଇଟା ମିର୍ଚା ଲଗେଇଛନ୍, ଇଟା ଦେଶୀ ମିର୍ଚା ଦେଖୁନ୍। ଇଟା ଫୁଲ୍ ଫଲ୍ ମିର୍ଚାର ଷ୍ଟାର୍ଟିଂ ହଉଛେ। ଆଉ ଟମାଟରଟା ଇଟା ପାଚବାର୍, ଇଟା ବି ଷ୍ଟାର୍ଟିଂ ହଉଛେ ଟମାଟର। ଆଉ କେନ୍ତା ଫଲିଛେ ଆପଣମାନଙ୍କୁ ନିଶ୍ଚୟ ଦେଖାମି, ଦେଖୁନ୍। ମିର୍ଚା ବି ବହୁତ ସୁନ୍ଦର ଦିଶୁଛେ। ଆଉ ଫଲ୍ କେନ୍ତା ଆସିଛେ ଦେଖୁନ୍, ଇଟା ଫୁଲ୍ ଫଲ୍ ଷ୍ଟାର୍ଟିଂ ହଉଛେ ମିର୍ଚାରେ। ଆଉ ଗଛ୍ ବହୁତ ବଢ଼ିଆ ଦିଶୁଛେ, ଦେଖୁନ୍। ଦେଖୁନ୍ କେନ୍ତା ଟମାଟର ଇଟା ଷ୍ଟାର୍ଟିଂ ପାଚବାର୍ ହଉଛେ। ଦେଖୁନ୍, ଆଉ ଗୁଟେ ଗୁଟେ ଗଛେ କେଜି 1.5 କେଜି ଲେଖା ଫଲିଛେ ପାତଲଘଣ୍ଟା। ଦେଖୁନ୍, ମିର୍ଚା ବହୁତ ବଢ଼ିଆ ଫଲିଛେ। ଆଉ ଫୁଲ୍ ବି ବହୁତ ସାରା ଆସିଛେ ମିର୍ଚା ଥି, ଦେଖୁନ୍। ଟମାଟର ଦେଖୁନ୍, ତିନିଟା ଅଧା କେଜି ପାଖାପାଖି ଯିବା, ବହୁତ ବଢ଼ିଆ ଦିଶୁଛେ। ଦେଖୁନ୍। ଏଥି ଦେଖୁନ୍ କେତେ ଫଲିଛେ, କେଜି 1.5 କେଜି ପାଖାପାଖି ହେବା। ବହୁତ ବଢ଼ିଆ ଫଲିଛେ ଟମାଟର। ଆଉ ଆମର୍ ଦେଶୀ ଟମାଟର ଏ, ଆଉ ଦେଶୀଟା ଖାଇବାର୍ ଲାଗି ଲୋକ୍ ପସନ୍ଦ ବି କରସନ୍। ଦେଖୁନ୍। ଆଉ ଇଆଡ଼େ ଜଗେଇଛନ୍ ଶାଗ୍, ଧୋବ୍ ଭାଜି। ଦେଖୁନ୍, ଧୋବ୍ ଭାଜି ଇଟା ଜଗେଇଛନ୍ ଇଟା। ଆଉ ଇଟା 10-12 ଦିନ୍କେ ହେଇଯିବା ଶାଗ୍। ଧୋବ୍ ଭାଜି ଦେଖୁନ୍। ଆଉ 5-10 ଦିନ୍କେ ଶାଗ୍ ବଢ଼ିଯିବା ଇଟା ଧୋବ୍ ଭାଜି। ଆଉ ଇଆଡ଼େ ଆଲୁ ଲଗେଇଛନ୍ ଦେଖୁନ୍, ଆଲୁ କୁଡ଼ି କରି ଇଟା ମନ୍ଦା ଭରି ଦେଲେନ। ଦେଖୁନ୍, ବହୁତ ବଢ଼ିଆ ହେଇଛେ ଆଲୁ। ଆଉ ନିଜର୍ ଗାଁରେ ଯେନ୍ଟା ଚାଷ୍ ବାସ୍ ହଉଛେ, ସେଟା ଘିନି କରି ଆମେ ଖାଏମା ବେଲେ ବହୁତ ବଢ଼ିଆ ଏ। ମାର୍କେଟ୍ ଥୁ ଯେନ୍ ଘିନି ଆନିଛୁଁ, ବଜାରରୁ ଆନୁଛୁଁ, ଗାଁରୁ ଯେନ୍ ଘିନି କରି ଖାଏମା, ବହୁତ ବଢ଼ିଆ ଅର୍ଗାନିକ୍ ହିସାବରେ ସେଟା ଚାଷ୍ କରୁଛନ୍। ଦେଖୁନ୍। ଆଲୁ ବି ବହୁତ ବଢ଼ିଆ ହେଇଛେ। ଆଉ କୁର୍ଲା ବେଲେ ବି ଆପଣମାନଙ୍କୁ ଦେଖାମୁ କେତେ ଆଲୁ ବାହାରବା। ଦେଖୁନ୍ ତ, ଆଲୁ ବହୁତ ବଢ଼ିଆ ହେଇଛେ। ଏଇଟା ପିଆଜ୍ ଲଗେଇଛନ୍, ଦେଖୁନ୍ ଭାଇ। ଆଉ ପିଆଜ୍ ଯେତେବେଲେ ବଢ଼ିଯିବା, ତାର୍ ଫଲ୍ କେଡ଼େଟେ ଆସ୍ବା, ନିଶ୍ଚୟ ଆପଣମାନଙ୍କୁ ଦେଖାମୁ ନେକ୍ସଟ ଭିଡ଼ିଓରେ। ଏଇଟା ପିଆଜ୍ ଲଗେଇଛନ୍, 4-5 ପଟି ଲଗେଇଛନ୍ ପିଆଜ୍। ପିଆଜର ନେକ୍ସଟ ଭିଡ଼ିଓ ନିଶ୍ଚୟ ଆପଣମାନଙ୍କର ଲାଗି ଆନିକରି ଆସ୍ମି। କେଡ଼େ ଗଛ୍ ହେବା, କେତେ ଫଲ୍, ତାର୍ ପିଆଜର ସାଇଜ୍ କେଡ଼େଟେ ଆସ୍ବା, ନିଶ୍ଚୟ ସେଟା ଆପଣମାନଙ୍କୁ ଦେଖାମୁ। ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଆଉ ଆମର୍ ଓଡ଼ିଆ ଟେକ୍ ଫାର୍ମିଂ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍କେ ପ୍ରେସ୍ କରୁନ୍, ଯେନ୍ତା ନୂଆ ନୂଆ ଭିଡ଼ିଓ ଅପଲୋଡ଼ କଲେ ପ୍ରଥମେ ଆପଣ ଦେଖିପାରବେ। ଆଉ ବି ଆପଣମାନଙ୍କର ଲାଗି ଆନିକରି ଆସ୍ମୁ ଭିଡିଓ। ଆଜିର ଭିଡିଓଟା ଏତ୍କି। ନମସ୍କାର।